ଲେଗା ବୋ ଶ୍ୱଶୁର। ମ୍ୟାଡମ, ଦେଖଲ, ସ୍କୁଲକେ ପହେଲା ଇ ଲୋକ୍ ପଲେଇ ଆଇଥିବ ଆର୍ ସେ ମ୍ୟାଡମଟା ଯେନ୍ ଏକେ ଆରାମସେ ହଲି ଝୁଲି କରି ଆଉଛନ୍। ପାଠ୍ ପୁଠା ପଢ଼ବୁ କେଁ? ମହାରାଜ, ମୋର୍ ବୁଆ ନା କାଁ ଆଜିକାଲି ଆମର୍ ଘରଟା ପୁରା ମୁରୁଖ ଫ୍ୟାମିଲି ଘରଟେ କିନି, ବେଲେ ଏଟା ମୋର୍ ବୁଆ ଯା ଦୁଇ ଅକ୍ଷର ହେଲେ ପଢ଼ି କରି ଆଇଥିବୁ ବୋଲି କରି ଏଟା ମତେ ମୋର୍ ବୁଆ ପଠେଇଛେ ଏଟା। ଠକା କହିଛେ ତ। ବେଲେ ବେଶୀ ତ ନା ପଢ଼େ, ଖାଲି ଦୁଇ ଅକ୍ଷର ଖାଲି ପଢ଼ି କରି ଘରକେ ପଲାମି ଅଣ୍ଡା ଉଟକ ଧରି କରି। ପଢ଼, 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 ଜଲଦି ପଢ଼। ସେ ପଢ଼ାବାର ମ୍ୟାଡମଟା ନାଇଁ ଆବାର ମହାରାଜ। ଆସି ସାରଲି ନା ମୁଇଁ। ଏଟା କାଣା ପିନ୍ଧିକରି ଆଇଛୁ? ଆଁ? ଏଟା କାଣା ପିନ୍ଧିକରି ଆଇଛୁ? ଇଟା ପ୍ୟାଣ୍ଟ ସାର୍ଟ। ସ୍କୁଲକେ ଆଇଲେ ଏନ୍ତା ପିନ୍ଧିକରି ଆଇସନ୍ କେଁ? ତୋର ୟୁନିଫର୍ମ କାଇଛେ? ଆଁ? ୟୁନିଫର୍ମ କାଇଛେ? ବେଲେ ଏଟା କାଣା ପିନ୍ଧିଛେ ସିନା? ଜିନ୍ସ ପିନ୍ଧିକରି କିଏ କିଏ ସ୍କୁଲ ଯାଏସ ଟିକେ କହ ତ ମତେ ଟିକେ। ଛୁଆମାନେ କାଇଁ ଗଲ କି? ଜିନ୍ସ ପିନ୍ଧିକରି ତୁମେ ଯାଏସ କେଁ? ତୁମର ସ୍କୁଲ ଡ୍ରେସ ପିନ୍ଧିକରି ନାଇଁ ଯାଅ? ନା ପିନ୍ଧି କରି ଯାଅ। ହାୟ ହୋ, ସିଧମାତଟା ଇ ଗୋଡ଼ଟା ଖରପଣୋ ଲେଖାନ୍ ଦିଶୁଛେ, ମତେ ହେଲେ ଲାଜ୍ ନାଇଁ ଲାଗେ। ହେଁ? କଲିଆ ଲୋକ୍ କିନି, ଏକ୍ଚୁଆଲି ହେଥିର୍ ଲାଗି ସବୁଥି ଡରବ ତୁମେ, ବୁଝଲ ତ? ନା, ଏକ୍ଚୁଆଲି କଥାଟା କାଣା କି ନାଇଁ କାଏଁ, ବିହାଘରଟେ ଯିବାର ଅଛେ କିନି, ବର୍ତିଆ। ବେଲେ ହେ ସ୍କୁଲ ନୁ ହେଇକରି ନାଇଁ କାଏଁ ଡାଇରେକ୍ଟ ବର୍ତିଆ ଉଡ଼ମି। ହେଥିର୍ ଲାଗି ନାଇଁ କାଏଁ ଫୁଲ୍ ପ୍ୟାଣ୍ଟ ସାର୍ଟ ପିନ୍ଧି କରି ପଲେଇ ଆଇଛେଁ ଆଉ। ହଁ, ବଢ଼ା ବୁଦ୍ଧି ତ ପୁରା, ନାଇଁ କହନ। ନା ହେଲେ ମେଟ୍ରିକ କ୍ଲାସ 10 ଥର କିନି ଫେଲ୍ ନାଇଁ ହେତ, ବୁଝଲ? ଯେ ଏତେ ଲେଟ୍ କାଁ ହେଲା ଯେ ହେଲା? ହାଁ? ଏତେ ଲେଟ୍ କାଁ ହେଲା ଯେ ହେଲା? ଏ ବେଡ଼ି ବୁଢ଼ା ଟିକେ ହୋ, ଲେଟ୍ କେ କଲା ଗୋ ମା? ମୁଇଁ ହେତେ ବେଲୁ ଆସି କରି ନା କାଁ ପାଞ୍ଚ ପଦ୍ ଉଡ଼େଇ ଦେଲି ନ ପଛେ ମ୍ୟାଡମ ପଛେ ଆଉଛନ୍। ଏକ୍ଚୁଆଲି କହୁଛ ବୋଲେ ମୁଇଁ କହି ଦଉଛେଁ, ଏକ୍ଚୁଆଲି ଲେଟ୍‌ଟା କାଁ ହେଲା ଯେ କହେମି, ଇ ଟାଲ୍ ଛକେ ଧୀରେ ଧୀରେ ଆସୁଥିଲି, ଆର୍ ପୁରା 10ଟା ପିଲା ଆଇଲେ। ବେଲେ କାଁ ହେଲା? 10ଟା ପିଲା ଆଇଲେ ବେଲେ ନାଇଁ କାଁ ମତେ ପିଟି ଆଇଲେ। କାଁ ହେଲା ଯେ ପିଟି ଆଇଲେ? କାଁ ଦୋଷଟା କରିଥିଲୁ? କେ ଜାନେ, ମୁଇଁ ତାକର୍ ପେଟା ଚୁରେଇଥିଲି କି ଧାନ୍ ଚୁରେଇଥିଲି ଯେ ମୁଇଁ ନାଇଁ ଜାନି। ଆଇଲେ ବେଲେ ମୁଇଁ କହିଲି, ଦମ୍ ଅଛେ ବେଲେ ବେଟେ ପୁରା ଗୁଟେ ଗୁଟେ କରି ଆଇଲେ ନାଇଁ କାଁ ଧୁରକୁଟା ପିଟି ଦେଲେ ମତେ। ବେଲେ ନାଇଁ କାଁ ତହର ଜବର ହେଇକରି ମୁଇଁ ଆଇଛେଁ ଆଉ। କିଛି ଗୁଟେ ଭୁଲ କାମ କରିଥିବୁ ବୋଲି ପିଟିଲେ। ଯେ ଶୁନ ତ। ହଁ। ପ୍ରାର୍ଥନା ପରେ ନାଇଁ ଗାଉ? ହେଁ? ପ୍ରାର୍ଥନା ପରେ ନାଇଁ ଗାଉ? ପ୍ରାର୍ଥନା? କହୁଛ ବେଲେ ଗାଇଦେମି। କହୁଛେଁ ବେଲେ, ତାର ମାନେ ନାଇଁ ଗାତୁ? ନା, ନା, ଗାଇଦେମି, ଗାଇଦେମି। ଚାଲ ଗା। ଗାଇବାର ବଢ଼ା ସଉକ ଅଛି କିନି ତୋତେ, ଗାଇବୁ ଅଛି। ସବେ ଟିକେ ହାତ ଯୁଡ଼, ହାତ ଯୁଡ଼। ଓମ୍ ଶାନ୍ତି, ଶାନ୍ତି, ଶାନ୍ତି। ହେଲା? ସେ ଉମା ଦାଦାର ଗୀତଟା କେନ୍ଟା ହେଇଛେ ହୋ? ବଂଶୀ ବାଲେ। ବଂଶୀ ବାଲେ କହ୍ନେୟା ମୋରେ, ବଂଶୀ ବାଲେ କହ୍ନେୟା ମୋରେ, ମୋର୍ ପିୟାର୍ ସାଙ୍ଗେ ମୋର୍ ମୁଲାକାତ କରେଇ ଦେ, ମୋର୍ ଧନର୍ ସାଙ୍ଗେ ମୋର୍ ମୁଲାକାତ କରେଇ ଦେ। କେତେ ଦୂରେ ସେ ରହି ଯାଇଛେ, ମୋର୍ କଥାକେ ନାଇଁ ଭାବୁଛେ। ଭଗବାନ ଜାନିଛେ ମୁଇଁ କେନ୍ତା ଅଛେଁ, କେନ୍ତା ଜିଉଛେଁ, କେନ୍ତା ରହୁଛେଁ। ଏ ପ୍ରଭୁ କରିଦେ, କରିଦେ ଗୁଟେ ଚମତ୍କାର। ପ୍ରଭୁ କରିଦେ, କରିଦେ ଗୁଟେ ଚମତ୍କାର। ବଂଶୀ ବାଲେ କହ୍ନେୟା ମୋରେ, ବଂଶୀ ବାଲେ କହ୍ନେୟା ମୋରେ, ମୋର୍ ଧନ ସାଙ୍ଗେ ମୋର୍ ମୁଲାକାତ କରେଇ ଦେ, ମୋର୍ ଜାନୁ ସାଙ୍ଗେ ମୋର୍ ମୁଲାକାତ କରେଇ ଦେ। ରହ ତ, ରହ ତ, ରହ ତ, ରହ ତ। ହଁ। କାହାର ସ୍କୁଲେ ଇନ୍ତା ଭଜନ ଗାଏସନ୍ କି? ଯେନ୍ଟା ଟ୍ରେଣ୍ଡିଂ। କେତେ ବଢ଼ିଆ ଭଜନ ଗାଏଲୁ ଏଛିନି। ହଁ। କାହାର ସ୍କୁଲେ ଏନ୍ତା ଗାଏସନ୍? ଇଟା କାଣା ଆନୁଆଲ ଫଙ୍କସନ ଚାଲିଛେ କେଁ? ଆମର୍ ସ୍କୁଲେ ଗାଏସନ୍। ହଁ, ମୁଇଁ ଶିଖେଇଛେଁ କିନି ତତେ ଏନ୍ତା ଗା ବୋଲି କରି। ବେଲେ ନା, ଛି ଛି ଛିରେ ନନି ଗାଇମି ଭେଲ ନାହେଲେ। ହଁ, ଯେତେବେଳେ ଯାଇଛୁ ସବୁ ଗାଇଦେ। ଅର୍କେଷ୍ଟ୍ରା କରି ଯାଇଛୁ କିନି, ଦେଖବେ ସମସ୍ତେ। କାଣା ହେଇଗଲା ସଜନୀକେ, କାଣା ହେଇଗଲା? କାଣା ହେଇଗଲା ଦିଦିକେ, କାଣା ହେଇଗଲା? ପହେଲା ପହେଲା ଦେଖୁଥିଲୁ ଯେ ରାଗି ଯାଉ। ହେଲା, ହେଲା, ହେଲା। ମନ୍ ନାଇଁ ନ ବୋଲେ କାଁ କରମି କହ? ତୋର ଦ୍ୱାରା ଭାଜି ଶାଗ ନାଇଁ ସିଝେ। ବେଲେ ମୁନଗା ଶାଗ ହେଲେ ସିଝାମି। ବେଲେ ପ୍ରେଜେଣ୍ଟ ନାଇଁ ପକଉ? ହେଁ? ପ୍ରେଜେଣ୍ଟ ନାଇଁ ପକଉ? ପକ। ପୁରା ସେ ବିହାଘର ଆଇଲା ଲେଖାନ୍ ହଉଛେ ରେ ବାପ, ଟିଙ୍ଗାଲୁ ବେଲେ ସତେ ଟିଙ୍ଗାଲୁ ରେ। ଛି, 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 ଛି। ଥୁ। ଦେଖ ତ ଯେ, ମୁଇଁ ପରେ ତୋର ଦିଦି ଆଏ ରେ, ହେନ୍ତା କଥା ଲାଗସନ୍ କେଁ? ମୁଇଁ ଛି ବୋଲି ଥୁ କାଁଜି ବୋଇଲୁ? ଦେଖଲ, ଛି ବୋଇଲେ ଥୁ ବୋଇଲେ ବି ପାପ୍ ଏ। କଲେ କଲେ ଠିଆ ହୁଅ। ଠିକ୍ ଅଛେ, ଚାଲ। Roll number 1। Roll number 1। ହାଁ? ରୋଲ ନମ୍ବର 1 କାଇଁ ଗଲା, ଜାଣିଛୁ? ଝାଡ଼ା ଯାଇଛେ। ତତେ କହି କରି ଯାଇଛେ କି ନି? ଚାଲ, ତାର ପଛେ ପଛେ ଯା ତୁଇ। ମୋର୍ ହାଜରାଟା ପକେଇ ଦେବୁ ବୋଇଲା ବେଲେ ମୁଇଁ ହେଥିର୍ ଲାଗି। ଭଲ୍ କରିଛୁ। ହଁ। ରୋଲ ନମ୍ବର 2। ହେଁ? ରୋଲ ନମ୍ବର 2। ଛେଲ୍ ଚରେଇ ଯାଇଛେ। Roll number 3। Roll number 3, ତାକେ ଝାଡ଼ା ବାନ୍ତି ହଉଛେ। ତୁଇ ସବକର୍ ପୁରା ଇନଫରମେସନ ରଖିଛୁ କେଁ? ହଁ। କେ ଗଲା, କାଣା କଲା ଯେ? ହଁ। ଠିକ୍ ଅଛେ। ରୋଲ ନମ୍ବର 4। ତାର୍ ବୁଆର ବରାତି ଯାଇଛେ। ତାର୍ ବୁଆର ବରାତି ଯାଇଛେ? ହଁ, ନୂଆଟା ଗୁଟେ ବିହା ହେଇଛେ କି ନି ତାର୍ ବୁଆ, ବେଲେ ହେଟା ବରାତି ଯାଇଛନ୍। ଠିକ୍ ଅଛେ। ରୋଲ ନମ୍ବର 5। ତୁମର ସାମନାତି ଖାଡ଼ା ହେଇଛେ। ମାଇପର କାଣି ମାଷ୍ଟ୍ରେ ଦେଖି ନା ପାରବାର୍। ତୋରଟା 5 କେତେବେଲେ ହେଇଗଲା? 6 ଆଏ କାଏଁ ଯେ? ହଁ, ମୋର୍ 6 ଆଏ, 6 ଆଏ। ହଁ, ଠିକ୍ ଅଛେ। Roll number 6। ଝୁରି ମାରି ଯାଇଛନ୍ତି। ତୋରଟା ରେ, ନାଇଁ କହୁ କାଏଁ? ହଁ, ହଁ, ଏଠାରେ ଉପସ୍ଥିତ ଅଛନ୍ତି। ହଁ, ପୁରା ନାଇଁ କହନ, ଯେନ୍ ପାଠଟା ପଢି ଦଉଛେ ଯେ। ଶୁନ ତ। ହଁ। କ୍ୱେଶ୍ଚନ ମାନେ ପଏଣ୍ଟ କରିକି ଆଇଛୁ ତ? ହେଁ? କ୍ୱେଶ୍ଚନ ପଏଣ୍ଟ କରିକି ଆଇଛୁ ତ? ଯେନ୍ ଯେନ୍ଟା ପଚରାବାର ଅଛେ ମତେ ଜାଣିଛୁ କି ନି? ଇଟା ବେଡ଼ି ମାଷ୍ଟରଟେ କାଁ ହୋ? ଆଏ ହୋ, କ୍ୱେଶ୍ଚନ ପଏଣ୍ଟ କରି କରି ଆଇଥିସନ୍ କି ଆନ୍ସର ପଏଣ୍ଟ କରି କରି ଆଇଥିସନ୍? ହବ ହେଇଟା ନଏ, ଏତ୍କି ମୁରୁଖ କାଏ ରେ ଟିଙ୍କୁ ତୁଇ? ହେଁ? ତତେ ପୁରା କାଣା ଛୁଆକର ବାଗିର୍ ବୁଝାମି କେଁ? ଆଇଛୁ କି ନାଇଁ ଆସି? କହ ଜଲଦି। ଆଇଛି। ଠିକ୍ ଅଛେ, ପଚରାଉଛେଁ? ପଚର। ହଁ। ଲିଙ୍ଗ କେତେ ପ୍ରକାର ଥିସି? ହେଁ? ଲିଙ୍ଗ କେତେ ପ୍ରକାର? ଲିଙ୍ଗ ଏକ, ଦୁଇ, ତିନି, ଚାରି। ଚାରି ପ୍ରକାର। କେନ୍ତା? କେନ୍ତା ବେଲେ ଚାରି ପ୍ରକାର ତ। ଯେ କେନ୍ତା ମତେ ବୁଝା ହେଟା। ପୁଲିଙ୍ଗ ଏକ, ସ୍ତ୍ରୀଲିଙ୍ଗ ଦୁଇ, ହଁ, କ୍ଲୀବଲିଙ୍ଗ ତିନ୍, ଆର୍ ଶିବଲିଙ୍ଗ ଚାର୍। ଆଏଁ? ଇଟା କାଏଁ ପଢା ରେ? ମୋର୍ ଜୀବନ ଥି ବି ଏନ୍ତା କେବେ ନାଇଁ ଶୁନି ବୁଆ। ଛି, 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 ଛାଡ଼, ଛାଡ଼, ଛାଡ଼। ଠିକ୍ ଅଛେ। ଯେମିତି କହି ଜାଣିଲେ କଥା ସୁନ୍ଦର, ହଁ, ହେନ୍ତା ଗୁଟେ ବାକ୍ୟଟେ ଗଠନ କର। ଯେମିତି କହି ଜାଣିଲେ କଥା ସୁନ୍ଦର। ହଁ, ଇଟା ତ ଭଲ୍ କହେବୁ ଲେଖେନ୍ ଲାଗୁଛେ ମତେ। ଓକେ। ଯେମିତି କହି ଜାଣିଲେ କଥା ସୁନ୍ଦର, ସେମିତି ହଗି ଜାଣିଲେ ବହୁ ସୁନ୍ଦର। ଭଗବାନ, କାଣା କରମି? ତୁମେ ତ ଆଏ କି ନି? କହି ଜାଣିଲେ କଥା ସୁନ୍ଦର, ହଗି ଜାଣିଲେ ବହୁ ସୁନ୍ଦର। କଲା କଲା ଥାରେ, ହେନ୍ତା ଜିନିଷ ମାନେ ନାଇଁ। ଆର୍ ନା କାଁ, ଫେୟାର ଆଣ୍ଡ ଲଭଲି ମାଖି ଜାଣିଲେ ମୁହଁ ସୁନ୍ଦର। ତୋର ମୁଡ୍, ପଚରାମି କି ନାଇଁ ପଚରାମି କି ପଲାମି? ପଚର। ଠିକ୍ ଅଛେ। ମହାତ୍ମା ଗାନ୍ଧୀ କେବେ ଜନ୍ମ ଗ୍ରହଣ କରିଥିଲେ, ଏଟା କହ। ମହାତ୍ମା ଗାନ୍ଧୀ? ହଁ। କେବେ ଜନ୍ମ କରିଥିଲେ ରେ? ଆଁ? କେବେ ଜନ୍ମ ହେଇଥିଲେ, କେବେ ଜନ୍ମ କରିଥିଲେ ନାଇଁ। କେବେ ଜନ୍ମ ହେଇଥିଲେ? ପର୍ରି ଗୁରୁବାର ଦିନେ। ଇନ୍ତା ତୁଇ ପଏଣ୍ଟ କରିକି ଆଇଛୁ। କେବେ ଗୁରୁବାର, ଶୁକ୍ରବାର, ଶନିବାର, ରବିବାର ଯେବେ ତ ଜନ୍ମ ହେଇଥିବେ ନା। ଠିକ୍ ଅଛେ, ନେକ୍ସଟ କ୍ୱେଶ୍ଚନ। ଜାତିର ପିତା କିଏ କହ? ଜାତୀୟ ପିତା? ହଁ। କଲା। କଲା, ଲିମ୍ଫୁଲ, ଲିମ୍ପତର। ଜାତୀୟ ପିତା, ପିତା। ପିତା? ହଁ। କୁଚ୍ କୁଚ୍ ପିତା। ହେ ଭଗବାନ, ଇ ମନୁଷ୍ କେ ମୁଇଁ କେନ୍ତା କରି ପଢାମି, ବୋଲଛେଁ, ବୁଝି ନାଇଁ ପାରବାର୍। ପିତା ବେଲେ ଜାତୀୟ ପିତା ତ କଲା ଗୋ। ଆରେ ଜାତୀୟ ପିତା ମହାତ୍ମା ଗାନ୍ଧୀ। ଏ ବା ହେଟା କେଭୁ ଜାତୀୟ ପିତା ହେଇଗଲେ ନ? ହଁ, ତୋର ପାଠ ଅଲଗା ଏ ପୁରା, ପୁରା ଅଲଗା ପ୍ରକାର। ଏ ଲେଖି ପକେଇ ତ, ଜାତୀୟ ପିତା ହଉଛନ୍ ମହାତ୍ମା ଗାନ୍ଧୀ। ସବ୍ ଜାନିଛନ୍, ତୁଇ ନ ଏଟା ଗୁଟେ ନ ମୁରୁଖ, ବୁଝଲୁ ତ? ଜାତୀୟ ପଶୁ କହ। ହେଁ? ଜାତୀୟ ପଶୁ। ଜାତୀୟ ପଶୁ। ଜାତୀୟ ପଶୁ କୁକୁର। ନୁହେଁ ସେ କୁକୁର। କାଣା ସେନେ ତୁମର ବୁଆ? ନୁହେଁ ଦେଖ। ବେଲେ ତୁମର ବୁଆ କେଁ? ଏ! ଓଇ। ଇନ୍ତା ତ ମତେ ଡରେଇ ଦେସି। ଛି। ଠିକ୍ ଅଛେ, ଜାତୀୟ ପକ୍ଷୀର ନାଁ କହ ଜଲଦି। ହଁ। ହେଁ? ଜାତୀୟ ପକ୍ଷୀର ନାଁ କହ। ବଏଲଟ କୁକୁରା। ବଏଲଟ କୁକୁଡ଼ା? ଆଏ କି ନି, ବଏଲଟ କୁକୁରା ଆଏ କି ନି? କେ କେ ପୁଷ୍ପୁନି ଥି ବଏଲଟ କୁକୁରା ଘିଚିଛ? ସଭେ ଘିଚିଛ। ବଏଲଟ କୁକୁଡ଼ା ନୁହେଁ ସେ। ଆଏ ରେ ଛୁଆମାନେ। କାଣା ସେନେ ରେ? କାଣା? ହେଁ? ପଣକା। ପାରା। ତୋର ମୁଡ୍। ସବୁବେଲେ ଖାଲି। ଏ ଘର ଚଟିଆ ବୋଲଛି। ଶୁନ ତ। ହଁ। ଚନ୍ଦ୍ରଗ୍ରହଣ କାଁ ହେଲା ଯେ ହେସି କହ? ଚନ୍ଦ୍ରଗ୍ରହଣ କାଁ ଯେ ହେସି? ଇଟା ଯଦି କହି ନାଇଁ ପାରଲୁ ରେ ଟିଙ୍କୁ କିନି, ମୁଇଁ ମୁଇଁ ମରିଯିମି ଇଠାନେ, ବୁଝଲୁ ତ? କାଁ ବୋଇଲ, ମରିଯିମି ବୋଇଲ? ହଁ। ମୋହରା ଖାଇଦେମି, ତୁଇ ବି ଜାନୁଥିବୁ। ଏଇ ଚନ୍ଦ୍ରଗ୍ରହଣ କାଏଁ ଯେ ହେସି? ଚନ୍ଦ୍ରଗ୍ରହଣ ରୁଟି ଖାଇବାର୍ ଲାଗି ଚନ୍ଦ୍ରଗ୍ରହଣ ହେସି। ସତ୍ କଥା କି ନି ଗୋ ମା ମାନେ? ଯେବେ ଚନ୍ଦ୍ରଗ୍ରହଣ ହେସି, ହେଦିନ ଭାତ ପଖାଲ କିଏ ନାଇଁ ରାନ୍ଧ, କେ କେ ରାନ୍ଧସ? ହେଦିନ ରୁଟି ହିଁ ସବେ ବନାସନ୍, ରୁଟି ଖାଇବାର୍ ଲାଗି ଚନ୍ଦ୍ରଗ୍ରହଣ ହେସି। ଏନ୍ତା ମୁରୁଖ ଷ୍ଟୁଡେଣ୍ଟ କି ନି, ଛି, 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 ଭଗବାନ। କେନ୍ ଜନ୍ମେ କାଁ ପାପ କରିଥିଲି, ତାକେ ପଢ଼ଉଛେ ମୁଇଁ। ଛାଡ଼, ଛାଡ଼। ହଁ। ଠିକ୍ ଅଛେ, କହ। ବାୟୁ କାହାକେ କୁହାଯାଏସି? ଏଁ? ବାୟୁ କାହାକେ କୁହାଯାଏସି? ବାୟୁ? ବାୟୁ କାହାକେ କହେସନ୍? ବାୟୁ କି ଦୁର୍ବାୟୁ? ବାୟୁ ରେ ବୁଆ, ବାୟୁ। ବାୟୁ ଲେକିନ୍ ଦୁଇ ପ୍ରକାର, ଗୁଟେ ଭଲ୍ ବାୟୁ, ଗୁଟେ ଖରାପ ବାୟୁ। ବେଲେ କେନ୍ ବାୟୁଟା କହେମି? ଭଲ୍ ଆର୍ ଖରାପ କେନ୍ଟା ଟିକେ ମତେ ହେଟା ବତା ତ। ଆ ଦେଖ, ଇଟା ହଉଛେ ଭଲ୍ ବାୟୁ, ଇଟା ଖରାପ ବାୟୁ। ଭଗବାନ। ବେଲେ? ହେଟା ତ, ହେଟାକେ ବାୟୁ କହେସନ୍। ହଉ, ଠିକ୍ ଅଛେ। ହଁ। ହେଲା। ଜାଣା ପଚରାମି କିନି ଫଟାଫଟ କହେବୁ। ଓକେ। କୁମ୍ଭୀର ଆଉ ଝିଟପିଟି ଭିତରେ ପାର୍ଥକ୍ୟ। ଏଁ? କୁମ୍ଭୀର ଆଉ ଝିଟପିଟି ଭିତରେ ପାର୍ଥକ୍ୟ ଦର୍ଶା। କୁମ୍ଭୀର ଆର୍ ଝିଟପିଟି ଭିତରେ ପାର୍ଥକ୍ୟ? ହଁ। କୁମ୍ଭୀର ନା କାଁ ଧୁମଟେ ଶିକାର ଝୁରି ଖାଏସି ବେଲେ ସେ ବଡ଼ ଦିଶସି, ଆର୍ ଝିଟପିଟିକେ ପୋଲିଓ ଧରିଥିସି ବେଲେ ଛୋଟଟେ ଦିଶସି। ହେଲା? ହଁ। ସଲା? ମୁଇଁ ଯାଉଛେଁ। ଆର୍ ତତେ କିଛି ନାଇଁ ପଚରେ। ର, ର, ର। ତୁମେ ତ ପଚରେଇ ଦେଲ। ଇହାଚିନି ମୁଇଁ ପଚରାମି, ତୁମେ କହବ। ମତେ ଯଦି ପଚରାବୁ, ଆର୍ ମୁଇଁ କିଛି ଆନ୍ସର ଦେଇ ନାଇଁ ପାରେ, ହେନ୍ତା କେବେ ନାଇଁ ହୁଏ। ଯଦି ନାଇଁ କାଁ, ତୁମର ବୁଆର ଝି ବେଲେ ନାଇଁ କାଁ, ତୁମେ ପୁରା ଗୁଟ ଗୁଟ କରି ଆନ୍ସର ଦେବ। ହଁ, ଠିକ୍ ଅଛେ, ଚାଲ। ତାଲିଟେ ମାର, ତାପରେ ଯେ ପଚରାମି। ହାତୀ ଚାଲେ ପାନି ପାନି ବୋଲ। ହେଟା କାଇଁ କହିଛେ ନାଇଁ? କହ। କାଁ ହେଲା ଯେ? କହ ନ। ହଁ, ହାତୀ ଚାଲେ ପାନି ପାନି। ଖାଇବ ଗୁହୁ ଛାନି ଛାନି। ଇ ଖାଲି ଗୁହୁନୁ ଅଟକିଲା ରେ ବୁଆ, ଆର୍ କିଛି ନାଇଁ ଜାନି। ଛି। ଗୁହୁନୁ ନା ଅଟକେ ଯେ ହେଟାକେ ମାରି କରି ଯିମି ହୋ। ହେଁ? ମୁଇଁ ଦେଖମି ଗୁହୁ ବେଦରେ ଅଛେ ବେଲେ ମୁଇଁ ଟିକେ ସାଇଡ୍ ହେଇକରି ପଲାମି। ହେଲା? ହଁ। 1 1 କେତେ? ହେଟା ସାମାନ୍ୟ କ୍ୱେଶ୍ଚନ, 1 1 2 ହିଁ ହୈ। ବେଡ଼ି ମାଷ୍ଟର ଇଟା। 1 1 କେତେ? 1 1 2 ହିଁ ହୈ। ଖାଇବୁ ବୁଢ଼ାର ଖେକାର। ଇଟା ବୋଲ ତ, ଇଟା, ଇଟା। ହଁ, ଇଟା। ଇଟା। ମ୍ୟାଡମ ଗୋ, ହେ ନିନିର ପାନିଆ ଗୁହୁ କେନ୍ତା ମିଠା? ବେଲେ ତୁଇ ଖାଇଛୁ? ନା, ଖାଇଛୁ ବେଲେ ଜାନିଛୁ କେନ୍ତା ଲାଗ୍ସି ଯେ। ନାଇଁ, ତମକୁ ଏଟା ଟିକେ ଚଖାମି ବୋଲୁଥିଲି। ହଁ, ଠିକ୍ ଅଛେ। ନାଇଁ, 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 ମାନେ ନାଇଁ, ମୁଇଁ ନାଇଁ ଚାଖେ। ଠିକ୍ ଅଛେ ବୋଲଛେ, ମୁଇଁ ପାଗଲ ହେଇଗଲି, ମୁଇଁ ପଲାସି ଇଠାନୁ, ମୁଇଁ ଆଉ ନାଇଁ ପାରେ କିଛି କହି। ଆଉ ଗୁଟେ ଗୋ ଦିଦି, ସେ ଯେନ୍, ସେ ଜିଭ୍ ବୋଲ ତ, ଜିଭ୍ ବୋଲ। ଇଟା କାଣା? ଇଟା କାଣା? ଜିଭ୍। ପାନିଆ ଗୁହୁ ଜିଭ୍। ହେଲା ତ? ହଁ। ସରିଗଲା? ହେଇଗଲା, ମୋର କ୍ୱେଶ୍ଚନ ହେଇଗଲା। ଇଟା କିଏ? ବୋଇଲେ ବହୁତ ବଢିଆ ବଢିଆ କ୍ୱେଶ୍ଚନ ପଚରେଇ ଦଉଛେଁ ମୁଇଁ। ଦେଖଲ, ଭଲ୍ ଭଲ୍ କ୍ୱେଶ୍ଚନ ମୁଇଁ ନା ପଚରେଇ, ଯଦି ଭଲ୍ ଲାଗଲା ବୋଇଲେ ତାଲିରେ ତ ମାରବ, ହେଟା ମୁଇଁ ଜାନିଛେଁ। ଆଉ ଟିଚର ଫିଚର ନାଇଁ ହୁଏନ, ରିଜାଇନ ଦେଇକରି ପଲାମି। ହଁ ଦେ, ପଛାଡ଼େ ଠେଙ୍ଗା ଭୂତ ଆଏଲା ନ କେଜି। ଆଉ ମ୍ୟାଡମ। ସାର୍ ନମସ୍କାର। ନମସ୍କାର, ନମସ୍କାର। କିଏ ମ୍ୟାଡମ ଇଟା? ସାର୍ ବୋଲବୁ, ଜୁହାର କର। ହେଁ? ଜୁହାର କର। କେଁ ସାର୍ ହୋ ତୁମେ? ପଟାସ ସାର୍ କି ଗ୍ରୁମର ସାର୍ କି ୟୁରିଆ ସାର୍? ମୁଇଁ ଖେତେ ମାରବାରଟା ରେ ବୁଆ। ଖେତେ ମାରବାରଟା? ହଁ। କି ଲଟା ମରା ହୋ ତୁମେ? ନାଇଁ, ନାଇଁ, ସାର୍ ହେ, ସାର୍। ସାର୍। ହେତାର ସାର୍ କି, ହେତାକର ସାର୍ କି ମୋର୍ ସାର୍? ମ୍ୟାଡମକେ ପଚରା ମୁଇଁ କେନ୍ ସାର୍ ହେ ଯେ? ୟା ତୁମର ସାର୍? ଇଟା ମୋର୍ ସାର୍, ତୋର୍ ସାର୍, ସବକର ସାର୍। ବୁଝଲୁ? ବୁଝଲି, ବୁଝଲି। ଏ ମ୍ୟାଡମ, ଏଡ଼କି ବଡ଼ ସ୍କୁଲ ଲାଗି ଗୁଟେ ବୋଲି ନ ଷ୍ଟୁଡେଣ୍ଟ। କାଁ କରମି? ସମସ୍ତେ ପରେ କାଇଁ କାଇଁ ଯାଇଛେ ଯେ ଇନଫରମେସନ ରଖିଛେ, ପଚର ହେତାକେ। ଶୁନ ତ, ଇ ଛୁଆ ମାନକୁ ଯେ ଛେଲ ଦାମୁର ଲେଖେନ୍ ପିଟିଲେ କେନ୍ ଛୁଆଟା ପଢ଼ି ଆଇବା କହ ତ? କାହାକେ ପିଟଲି କହ ତ? ସମସ୍ତଙ୍କୁ ପିଟସ ତୁମେ। ସବ୍ ଯାତ୍ରା ଦେଖି ଯାଇଛନ୍ ରେ। ସେ ଟିଙ୍କୁ ଟିଙ୍ଗାଲୁ ଆର୍ ମିଲି ଯେନ୍ ଆଉଛନ୍ ହେଥିର୍ ଲାଗି, ବୁଝଲୁ? ପଚରା ଦେ ଇନୁ ବସିଛନ୍। କେ କେ ଦେଖି ଯାଇଛ? ଥଣ୍ଡା ଦିନେ କେଁ ତାଲି ବି ନା ପିଟି ପାରବାର, କାଁ କରମା କହ? ଯେ ଶୁନୁନ୍ ତ। କାଁ, କହ, କହ ସା, କହ ସା। ଯେ ଇଟା ସ୍କୁଲିଆ ଡ୍ରେସ ହେ କି ଯାତ୍ରା ଜୁତ୍ରି ଦେଖି ହେଇଛି? Two in one. Two in one. ବୋଇଲେ? ମାନେ ଦୁଇଟା ଥରେ ଦିଅ ଆଉ। ଓ, ପାଠ ପଢ଼ା ବି ଆର୍ ଯାତ୍ରା ଦେଖା ବି? ହଁ। ମୁଇଁ ଆଉ ନାଇଁ ପାରେ ସାର୍ କହି, ଆପଣ କହୁନ୍ ଜାଣା ବି କହେବାର ଅଛେ, ମୁଇଁ ଆଉ ପଚରେ ନାଇଁ ପାରେ, କିଛି କହି ବି ନାଇଁ ପାରେ। ଯେ ଆଜ୍ଞା, ମୋର୍ ଗୁଟେ କ୍ୱେଶ୍ଚନ। ଇ ଯେନ୍ ଅଣ୍ଡାଟା ନାଇଁ କାଁ, ଆକ୍ଚୁଆଲି ମ୍ୟାଡମ ଘରେ ଦେସନ୍ କି ସରକାର ଦେସି? ହବ, ହେଟା ତୁଇ ନାଇଁ ଜାନି। ହାଁ? ସରକାରୁ ଆଏସି ହେଟା। ସରକାରୁ ଆଏସି? ହଁ। ଓ, ସରକାରୁ ଦେସି? ଯେ ଶୁନ୍, ନାଇଁ, ଶୁନ୍। ମୁଇଁ ଦେସି। ନେବୁ କାଁ ଅଣ୍ଡା? ଆର୍ ତୁମେ ନାଇଁ କାଁ କେନ୍ତା ସିନେ ଗେପଚେଇ ଦେସ ସବୁ ଅଣ୍ଡା? ମୁଇଁ ଗେପଚାସି? ହେଥିର୍ ଲାଗି ନାଇଁ କାଁ ଦିଦି ଘରେ ମତେ ଅଣ୍ଡା ନାଇଁ ଦେବା ଯେ ନାଇଁ କାଁ, ଦେଖ, ମୁଇଁ ପୁରା ସୁକା କାଠ ହେଇଗଲି ନ। ଯେಡೆ କାଁ କାଁ ବୋଲୁଛେ, ଆପଣ ମ୍ୟାଡମ ଅଣ୍ଡା ଉଣ୍ଡି ରଖୁଛନ୍ ଭାଇ? ନାଇଁ ସାର୍, ହେନ୍ତା କିଛି ନୁହେଁ। ନା, ନା, ସ୍କୁଲରଟା ଚୁରେଇ ଚୁରେଇ ନାଇଁ କାଁ ଦୁକାନଟେ ଦେଇଦେଲେ ନାଇଁ ମାନେ। ମିଲି ମଲମଲି ଅଣ୍ଡା ଦୁକାନ। ଯେ ହଁ ବୋ। ଗୋଟାକୁ 8 ଟଙ୍କା। ଯେ ବାବୁ। ହଁ। ଚିକନ ଚାକନ ତ ଦିଶୁଥିବୁ, ପାଠ ଶାଠ ବି ଜାନୁଥିବୁ। ପଚରାମି ବେଲେ ମ୍ୟାଡମ କ୍ୱେଶ୍ଚନ ଗୁଟେ ଯୁଡେ। ଜାଣା ପାରୁଛନ୍ ପଚରଉନ୍। ଯେ ଶୁନ୍ ତ ବାବୁ। କହ ତ ବାବୁ, କହ ତ ଆଜ୍ଞା। କାଣା ଇଟା ଶିଖେଇଛନ୍ ଆଜ୍ଞା, ମତେ ଯଦି ବାବୁ ବଏଲା ବେଲେ? ବେଲେ ନିନି ବୋଲମି, କହ ତ ନିନି। କହ ତ ବଡ଼ ବାପା, ଏ ମିତ ବୁଆ, ଏ କକା। ତୋର ବାପ ଆଗେ ମୁଇଁ ଦିଶୁଛେଁ ବୋ। ଡର ଭୟ ତୋତେ ନାଇଁ ଲାଗବାର? ଆର୍ ସଢୁ, କେନ୍ତା ଅଛ? ଏ ବୁଆ ପୁଡ଼େଇ ଦେଲା ରେ ଇଏ। ଯେ ର ର, ପଛେ ମେନ୍ ଦେନ୍ ହେମା। ହଁ। ପହେଲା କ୍ୱେଶ୍ଚନର ଆନ୍ସର ଦେ। ହଁ, ପଚର। ଦୁଇଟା ଖଣିଜ ପଦାର୍ଥର ନାଁ କହ ତ। ଦୁଇଟା ଖଣିଜ ପଦାର୍ଥ, ଗୁଟେ ଆଲୁ ଆଉ ଗୁଟେ କନ୍ଦମୂଲ କନ୍ଦା। ଗାଜର ବି ହେଇଥିବା। ହେଁ? ଗାଜର, ହଁ, ଗାଜର। ଗାଜର ବି ହେ। ମୂଲା ବି ହେ। ମୂଲା ବି ହେ। ମୁଗଫଲି ବି ହେ। ମୁଗଫଲି ବି ହେ। ବେଲେ ଇନ ତ ଶିଳ୍ପ ବନି କେତନି କେତେ ହେବା ବୋ? ଏଟା କାଣା, ଯେନ୍ଟା ମାଏଟ୍ ତଲେ ଫଲସି, ନାଇଁ, ଯେନ୍ଟା ମାଏଟ୍ ତଲେ ହେସି, ଏଟାକେ ଖଣିଜ ପଦାର୍ଥ କହେସନ୍। ବେଲେ ତୁଇ ଭଲ୍ ପାଠ ପଢୁଛୁ। ହଁ। ଆଉ ଗୁଟେ ଜିନିଷ କହ। କହ। ସେହେ ଯେନ୍ ସୂର୍ଯ୍ୟ ଦେଖୁଛୁ, ସେହେଟା। ହାଁ? ସୂର୍ଯ୍ୟ, ସୂର୍ଯ୍ୟ। ହବ ବେଟା, ହେଟା ସୂର୍ଯ୍ୟ ଆଏ କି ଲାଇଟ୍ ହେଟା? ହେବ ପ୍ରଶ୍ନ ଏ। ହେଟା ପ୍ରଶ୍ନ ଏ। ମୁଇଁ ତୋତେ ପ୍ରଶ୍ନ ପଚରୁଛେଁ ବୋ। ପଚର। ହେ ଯେନ୍ ସୂର୍ଯ୍ୟ। ହଁ। ଇଆଡ଼େ ଦେଖ, ସେହେଟା ଚନ୍ଦ୍ର। ହଁ। ଇ ଦୁହି ଲୋକର ଭିତରେ ପାର୍ଥକ୍ୟଟା ତେ ବତା ତ ଟିକେ। ଏଟା ସେ ସ୍ପେସ୍ ଷ୍ଟେସନ ନିକେ ପଲେଇ ଯାଇଛେ ବଲବ। ଏଟା ସୂର୍ଯ୍ୟ ଆର୍ ସେଟା ଚନ୍ଦ୍ର ବୋଲି ଦେଲାନ। ବାବୁ, ତୋତେ ପ୍ରଶ୍ନ ପଚରୁଛେଁ, ହେଟା ସତେ ଦେ। ହଁ, ହଁ। ବେଲେ ହେଟା ସୂର୍ଯ୍ୟ, ହେଟା ଚନ୍ଦ୍ର। ହଁ। ବେଲେ କାଣା ହେଲା? ଇ ଦୁହି ଲୋକର ଭିତରେ ପାର୍ଥକ୍ୟ କାଣା ଟିକେ ବତା। ହେତାକର ଭିତରେ ତ ପାର୍ଥକ୍ୟ ନାଇଁ ଜାନି, ଲେକିନ୍ ଆମର ଉପର ପରା ସୂର୍ଯ୍ୟ ଆର୍ ତଲି ପରା ଚନ୍ଦ୍ରର ପାର୍ଥକ୍ୟ ଜାନିଛେଁ। ତଲି ପରାର ଚନ୍ଦ୍ର ନେକା ଉପର ପରାକେ ସକାଲୁ କୁସନା ପିଇ ଯାସି, ଉପର ପରାର ସୂର୍ଯ୍ୟ ତଲି ପରାକେ ବେଲବୁଡ଼ା ମଦ ପିଇ ଯାସି। ହଏ ବୋ, ମୁଇଁ ଟାଲଗାର ସୂର୍ଯ୍ୟ ଆର୍ ଚନ୍ଦ୍ରର କଥା ନାଇଁ ପଚରାବାର, ଆକାଶରଟା ପଚରଉଛେଁ। ଏ ମୁରୁଖ ଲେଖେନ୍ ଆକାଶର କଥା ମୁଇଁ କେନ୍ତା ଜାନମି ଗୋ? ଇଟା ପାଠ ପଢି ଆଇଛୁ। ସାର୍, ଇ କିଛି ନାଇଁ ଜାନେ, ତାର ଦ୍ୱାରା ଭାଜି ଶାଗ ନାଇଁ ସିଝେ ପରେ କହେଲି। ଆପଣ କେନ୍ତା ପାଠ ପଢଉଛନ୍ ଯେ ମ୍ୟାଡମ ଇଟା ଆନ୍ସର ଦଉଛେ ଇ? ମୁଇଁ କାଣା ପାଠ ପଢାମି, ମତେ ତ ପଢେଇ ଦେଲାନ। ବେଲେ ଏଥର ମୋର୍ ନିକେ କୋଚିଂ ଆଇବ। କେତେ ବଜେ? 9ରୁ 11ଟା ପର୍ଯ୍ୟନ୍ତ। ଦିନର କି ରାତି? ରାତି। ହେତ୍କି ବେଲେ ତ ଆମେ ଶୁଇ ପଡିଥିମୁ ନ ବୋ। ଶୁଇ ପଡିଥିବୁ ବୋଲେ ହେଟା କାହାର ଦୋଷ କହ? ତୋର ତ ଆଗକେ ବଢବାର୍ ନାଇଁ ନ। ହବ ଏ। ହଁ। ତୁଇ ତା ଇଟା କାଣା ବୋ? ତୁମର, ତୁମର। ବାଡ଼ି ନାଇଁ ନ ରେ, ତୋର ଦେହଲେ ଦେଖିଥିତୁ। ଏ, ଇଟା ଦଣ୍ଡମୁକ୍ତ ଅଞ୍ଚଳ, ପିଟି ନା ପାର। ଯଦି ପିଟି ଦେଲ ନା କେଁ? ବୁଝିଲ, ପୁରା ଥାନାକେ ଢୁକେଇ ଦେମି। ଇଥିର୍ ଲାଗି ପରେ କିଛି କହି ନାଇଁ ହେବାର ମ୍ୟାଡମ, କାଁ କରବେ କହୁନ୍? କହିଲି ପରେ ହେନ୍ତା ଡରେଇ କରି ମତେ ରଖିଛି। ଆମର ମନ ଲାଗବା ପଢମୁ, ନାହେଲେ ନା ପଢମୁ। ଜହ ପଢଲେ ଆମର ଘରେ ହେତେ ଜାଗା ନା ନ, କେନ ରଖମୁ? ଠିକ୍ ଅଛେ, ଆମେ ବି ଯାଏସୁଁ, ଆର୍ ତୁମେ ବି ଯ, ହେଲା? ଯାଉଛୁ। ଠିକ୍ ଅଛେ। ତୋର ପାଠ ପଢାତେ ଆମେ ଧନ୍ୟବାଦ ହେଇଗଲୁ ରେ ବୁଆ। ବେଲେ ତାଲି ଗୁଟେ ମାର, ଯଦି ପାଠ ପଢାଟା ଭଲ୍ ଲାଗଲା ବେଲେ। ବହୁତ ବହୁତ ଧନ୍ୟବାଦ। ଧନ୍ୟ ମିଲି, ଧନ୍ୟ ଟିଙ୍କୁ ଟିଙ୍ଗାଲି, ଧନ୍ୟ ତମ ପିତାମାତା, ଧନ୍ୟ ତମ ଗୁରୁ। ଆଶୀର୍ବାଦ କରୁଛି ତମ କଳା ବଞ୍ଚି ରହୁ ଯୁଗ ଯୁଗ ପାଇଁ। ଯାଅ ବାବା, ନିର୍ଭୟରେ ଯାଅ। ଆଉ ଏଟା ମାନପତ୍ର ନେଇଯା।